ସତେ କେଁ? ହେନ୍ତା ହେଲେ ନା ଗୋ ବାବୁ, ସେ ଗୋପପୁରେ ଯେନ୍ 7 ଦିନ 7 ରାତି ଯେନ୍ ବର୍ଷା ହେଇଥିଲା, ସେ ପାଣି କେନ୍ ଆଡ଼େ ଯାଇଥିଲା ଯେ ସେଟା ଟିକେ ବୁଝେଇ ଦିଅ। ତାରପରେ ଆମେ ହେତ୍କେ ଟାଟ୍ ଖୋଲି ଦେମୁ ଯେ ଆସବ। ବାବୁରେ, ହେ ମାଇ ଘରେ କାଁ ବୋଲି ପ୍ରଶ୍ନ କଲେ ଯେ ବୁଝିପାରିଲୁ? କାଁ ବୋଲି? କାଁ ବୋଲି ଗୋ? ବାବୁରେ, ହେ ଗୋପପୁରେ ଯେନ୍ 7 ଦିନ 7 ରାତ ଯେନ୍ ବର୍ଷା ହେଇଥିଲା, ସେ ଜଲ୍ ସବୁ କେନ୍ ଆଡ଼େ ଗଲା? ଏତେ ଏତେ ପାନି ତ ଯମୁନା ବଢ଼ି ହେଇଥିତା, ଗୋପପୁର ଉହୁଲି ଯାଇଥିତା। ହେଲେ ସେ ସବୁ ପାନି କେନ୍ ଆଡ଼େ ଗଲା? ଇ କଥା ଟିକେ ବୁଝେଇକିରି କହିଦିଅ। ପାନ୍ କେନ୍ ଆଡ଼େ ଯିବା? ନା ଗୋ ମାମୁଁ। ସବୁ ତ କ୍ଷତି। ଦିନେ କି 2 ଦିନ ବର୍ଷା ହେଲେ ଦେଖୁଛୁ, ପୁରା ଫୁଲ୍ ହେଇଯାଉଛେ ନଦୀ ତାର। ଆର୍ ହେନୁ 7 ଦିନ 7 ରାତ ଯଦି ବର୍ଷା ହେଇଥିଲା, ସେ ପାନି କାହିଁ ଯାଇଥିବା? ଇ କଥା ଯଦି ବୁଝେଇକରି କହେବ ବେଲେ, ଆମେ ପୁରା ଆମର ମଉସା ପୁରା ଆମର ଭଞ୍ଜା ଭଞ୍ଜି ସବୁ ମୁଚେଇ ରାନ୍ଧି ଆନମୁ, ଆର୍ ତମକୁ ଆସବାର୍ କେ ବି ନା ପଡ଼େ। ହେ ମାଇ ଗୋ, ତାହେଲେ ଆମର ନା ଧ୍ୟାନ ଟିକେ ଦେଇକରି ଶୁଣ ମୋର୍ ସୋନା। ଆରେ ଗଜ ମଲି ମୋର୍ ହେ ଗେଲେଇ ରାନୀ ରେ। ଆରେ ଗଜ ମଲି ମୋର୍ ହେ ଗେଲେଇ ରାନୀ, ହେ ମତେ କରିଦେ ଘାତ ରଜା, ହାୟ ରେ ମତେ କରିଦେ ଘାତ ରଜା। ଏ ତୋର କଲି କଥା ଲାଗେ ସୁରତା ଗୋ, ହେ ତୁଇ ମୋର୍ ଛାତିର୍ କଲଜା। ବାବୁରେ, ହେ ତୋର କଲି କଥା ଲାଗେ ସୁରତା ଗୋ, ହେ ତୁଇ ମୋର୍ ଛାତିର୍ କଲଜା। ବାବୁରେ, କାଏଁ କରବୁ, ଟଣ୍ଟିଟା ବସିଗଲା ଆଜି। ଆଗୋ ଗଜ ମଲି ମୋର୍ ଗେଲେଇ ରାନୀ ରେ। ଆରେ ଗଜ ମଲି ମୋର୍ ଗେଲେଇ ରାନୀ, ମତେ କରିଦେ ଘାତ ରଜା, ହାୟ ରେ ମତେ କରିଦେ ଘାତ ରଜା। ଏ ତୋର କଲି କଥା ଲାଗେ ସୁରତା ଗୋ, ତୁଇ ମୋର୍ ଛାତିର୍ କଲଜା। ଏ ତୋର କଲି କଥା ଲାଗେ ସୁରତା ଗୋ, ତୁଇ ମୋର୍ ଛାତିର୍ କଲଜା। ମାଇ ଗୋ, ଆର୍ କାଣା ହେଇଛେ ଜାନିଛ? ଆଗୋ ତ୍ରେତୟା ଯୁଗର ଗିରା ଗୋ, ସେ ଅଗସ୍ତି ମୁନିବର ମାଇ, ସେ ଅଗସ୍ତି ମୁନିବର। ଏକବିଂଶ ଦିନ ଯାଏ ଗୋ, ଅନ୍ନ ଖାଉଥିଲେ ଜାଣ ମାଇ, ଅନ୍ନ ଖାଉଥିଲେ ଜାଣ। ଆରେ ସୀତା ଦେଉଥିଲେ ଲାଗବା ମଜା। ଆରେ ସୀତା ଦେଉଥିଲେ ଲାଗବା ମଜା। ଏ ତୋର କଲି କଥା ଲାଗେ ସୁରତା ଗୋ, ତୁଇ ମୋର୍ ଛାତିର୍ କଲଜା। ଏ ତୋର କଲି କଥା ଲାଗେ ସୁରତା ଗୋ, ତୁଇ ମୋର୍, ମାଇ ଗୋ ତୁଇ ମୋର୍, ସତେ ତୁଇ ମୋର୍ ଛାତିର୍ କଲଜା। ବାବୁରେ, ଯେତେବେଳେ ଅଗସ୍ତ୍ୟ ମୁନିକେ ସୀତା ଦେବୀ 21 ଦିନ ତକ୍ ରାନ୍ଧିକରି ଖାଇବାର୍ ଲାଗି ଦେଲେ, ହେଲେ ବି ତାଙ୍କର ପେଟ୍ ପୁରେଇ ନାଇଁ ପାରଲେ। ତ ଦିନେ ଅଗସ୍ତ୍ୟ ମୁନି କାଁ ବୋଇଲେ, ହେ ମାତା, ମତେ ତୁମେ 21 ଦିନ ତକ୍ ରାନ୍ଧିକରି ଖାଇବାର୍ ଲାଗି ଦେଲ, ହେଲେ ବି ମୋର୍ ପେଟ୍ ପୁରେଇ ନାଇଁ ପାରଲ। ବାବୁରେ, ହେଲେ ବି ତୁମେ ମୋର୍ ପେଟ୍‌କେ ପୁରେଇ ନାଇଁ ପାରଲ। ଆର୍ ମତେ ପାନି ଗିଲାସଟେ ଦିଅ ଯେ ମୁଇଁ ପିଇକରି ଚାଲି ଯିମି ବୋଇଲେ। ତ ସୀତା ଦେବୀ ମନେ ମନେ ଚିନ୍ତା କଲେ, ଆରେ, ଯାହାକେ ମୁଇଁ ମୋର୍ ନିଜର୍ ହାତେ ରାନ୍ଧିକରି 21 ଦିନ ତକ୍ ଖାଇବାର୍ ଲାଗି ଦେଲି, ତାର୍ ପେଟ୍ ଯଦି ନାଇଁ ପୁରଲା, ବାବୁରେ, ଇଆଡ଼େ ଟଣ୍ଟି ମୁଡ଼ ମାନେ ବସିଗଲା ନା, ଆଜ୍ଞା ମାନେ ଆଇକରି ଆର୍ ପ୍ରଶ୍ନ କରୁଛନ୍। ତ ବାବୁରେ, ଯେତେବେଲେ ମୁଇଁ ତ ମୋର୍ ନିଜର ହାତେ ରାନ୍ଧିକରି ଖାଇବାର୍ ଲାଗି ତାକେ ପେଟଟା ପୁରେଇ ନାଇଁ ପାରନି। ହଁ। ଆର୍ ତୁମେ ଗୁଟେ କାମ କର ବୋଇଲି। କାଁ କାମ? ଆର୍ ଦ୍ୱାପର ଯୁଗରେ ତୁମେ କୃଷ୍ଣ ରୂପରେ ଜନ୍ମ ହବ। ଆର୍ ଇନ୍ଦ୍ର ଏବଂ ଗନ୍ଧଙ୍କର ବିବାଦ ଚାଲବା। ସେହିଠାରେ ଇନ୍ଦ୍ର ଦେବ 7 ଦିନ 7 ରାତ ବର୍ଷା ହେବେ। ଆର୍ ସେ ଜଲକେ ଯେତେବେଲେ ପିଇବ ବୋଲି ଅଭିଶାପ ଦେଲେ ଅଗସ୍ତ୍ୟ ମୁନିକେ, ସେହିଠାରୁ ଅଗସ୍ତ୍ୟ ମୁନି ଚାଲିଗଲା। ହଁ। ହଁ। ବାବରେ, ହଁ। ତାପରେ କାଣା ହେଇଛେ ଜାନିଛ କାଁ ମୋର୍ ଧନ? ଆଗୋ ଏ 7 ଦିନ 7 ରାତି ଗୋ ବର୍ଷିଲା ଇନ୍ଦ୍ର ରାଜନ ବେ, ବର୍ଷିଲା ଇନ୍ଦ୍ର ରାଜନ। 7 ଦିନ 7 ରାତି ଗୋ ହେ ବର୍ଷିଲା ଇନ୍ଦ୍ର ରାଜନ, ବର୍ଷିଲା ଇନ୍ଦ୍ର ରାଜନ। ତାପରେ ସେ 7 ଦିନ 7 ରାତ ଯେନ୍ ବର୍ଷା ହେଲା, ସେ ଜଲ ସବୁ କେନ୍ ଆଡ଼େ ଗଲା ବୋଲି ମାଇ ଘରେ ଆମକେ ପ୍ରଶ୍ନ କରିଛନ୍। ତ ମାଇ ଗୋ, ସେ ଜଲ ସବୁ କେନ୍ ଆଡ଼େ ଗଲା ଜାନିଛ କାଁ ଗୋ ମୋର୍ ସୁନା? କେନ୍ ଆଡ଼େ? ଆଗୋ ସେଇ ଜଳ ସବୁ ଗୋ ମାଇ ଯେନ୍ ଆଡ଼େ ଯାଏ, ଆଗୋ ସେଇ ଜଳ ସବୁ ଗୋ ମାଇ ଯୁଆଡ଼େ ଯାଏ। ସଖା, ସେ ଜଳର କଥା କହେଲେ ଲାଗବା ମଜା। ସେ ଜଳର କଥା କହେଲେ ଲାଗବା ମଜା। ଏ ତୋର କଲି କଥା ଲାଗେ ସୁରଟା ଗୋ ତୁଇ ମୋର୍ ଛାତିର କଲଜା। ଏ ତୋର କଲି କଥା ଲାଗେ ସୁରଟା ଗୋ ତୁଇ ମୋର୍, ହେ ରାନୀ ତୁଇ ମୋର୍, ହେ ଧନ ତୁଇ ମୋର୍ ଛାତିର କଲଜା। ମାଇ ଗୋ, ସେ 7 ଦିନ 7 ରାତ ଯେନ୍ ବର୍ଷା ହେଲା, ସେ ଜଲ ସବୁ କେନ୍ ଆଡ଼େ ଗଲା ଜାନିଛ? କେନ୍ ଆଡ଼େ? ଆଗୋ ଅଗସ୍ତି ସବୁ ପିଇଲେ ଗୋ, ଯମୁନା ବଢ଼ି ନେଇ ହେଲେ, ମାଇ ଗୋପପୁର ନେଇ ଭୁଲିଲେ। ଅଗସ୍ତି ସବୁ ପିଇଲେ ଗୋ, ଯମୁନା ବଢ଼ି ନେଇ ହେଲେ, ଗୋପପୁର ନେଇ ଭୁଲିଲେ। ତାପରେ ଆଗ 44 ପଟଳେ ଆର ପ୍ରମାଣ ରଖିଛେ। ଆଗ ମାଇ ଟିକେ ମନ ଧ୍ୟାନ ଦେଇକରି ଶୁଣୁଥ ଗୋ। ହଁ, ବୋଇଲି ଯେ। ଆଗ 44 ପଟଳେ ମାଇ ଗୋ ପ୍ରମାଣ ରଖିଛେ। ଏଇଟା ଦେଖଲେ ପଢ଼ଲେ ଲାଗବା ମଜା। ଏଇଟା ଦେଖଲେ ଲେଖଲେ ଲାଗବା ମଜା। ଏ ତୋର କଲି କଥା ଲାଗେ ସୁରଟା ଗୋ ତୁଇ ମୋର୍ ଛାତିର କଲଜା। ଏ ତୋର କଲି କଥା ଲାଗେ ସୁରଟା ଗୋ ତୁଇ ମୋର୍, ହେ ରାନୀ ତୁଇ ମୋର୍, ହେ ଧନ ତୁଇ ମୋର୍ ଛାତିର କଲଜା। ମାଇ ଗୋ, ସେ 7 ଦିନ 7 ରାତ ଯେନ୍ ବର୍ଷା ହେଲା, ସେ ଜଳ ସବୁ ଅଗସ୍ତ୍ୟ ମୁନି ପିଇଲେ ଗୋ। ସେଥିର୍ ଲାଗି ବୋଲିକରି ହେ ଯମୁନା ବି ବଢ଼ିଆ ନାଇଁ ହେଲା, କି ଗୋପପୁର ବି ନାଇଁ ଓହଲିଲା। ହେଲା ତ? ସତ କାଁ? ଯେ ନାନୁ ବନି। ଖୋଲିଲ। ଇ ଉତ୍ତର ମୋର୍ ମନକେ ନେଇ ଗଲା ଯେ। ଯେ ମାମୁ ଗୋ, ଇଟା ପୁରା ମୋର୍ ବହୁତ ମନକେ ନେଇ ଗଲା। ଆଉ ଟିକେ ବାଗର ପୁରା ଡାଉଟ ଲାଗୁଛେ। କାଣା କେ ଡାଉଟ ଗୋ? ଡାଉଟ ଲାଗୁଛେ ପୁରା। କାଣା କେ ଡାଉଟ କରୁଛ? କିଏ ଜାଣିଛି? ବାବୁରେ, ମାଇ ଘର ଆଗରେ କେତେ ଗୁଲଗୁଲା କରବେ ବୋଲୁଛେ। ସଖା। ଆଜି ପହିଲା ଦିନ। ମାଇ, ମାଇ, ମାଇ ବୋଲିକରି ଡାକି ଡାକି ଆମର ତଣ୍ଟି ଶୁଖି ଗଲାନ। ହେଲେ ମାଇ ଘରକେ ଟିକେ ବି ଦୟା ଧରମ ନାଇଁ ଲାଗବାର। ଯେ ବାବୁ ଗୋ, ତମକୁ କିଏ ଜନ୍ମ କରିଥିଲା ଆର୍ ତମକୁ କିଏ ପାଲିଥିଲା ଯେ ସେଟା ଟିକେ କହିଦିଅ। ହେନ୍ତା ହେଲେ ଆମେ ଟାଟ ଖୋଲି ଦେମୁ। ବାବୁରେ, ଏ କଥାଟା କେତେବେଲେ କହେବେ? ଏ ତ ଦୂତୀ ପଚରିଥିଲା ଯେ କହେନି ନା ମୋର୍ ଜନ୍ମ କର୍ମର କଥା। ଫେର୍ ପରେ ପଚରଉଛ କାଁ ଗୋ? ବୁଝ ଉପରେ ଲଳିତା ବିନା ଫେର୍ ଦଉଛ। ଯେ ନା ଗୋ ବାବୁ। ହଁ ଗୋ। ହେ ତମର ମଜୁର ଜାଲି କେନେ ପାଇଥିଲ? ଆର୍ ତମକୁ କିଏ ଦେଇଥିଲା ଯେ, ସେଟା ଟିକେ ହେଲେ କହିଦିଅ। ଭଗବାନ ଖାଲି ଆର୍ ତୁମର ବଂଶୀ ଜନ୍ମ ଟିକେ କହିଦିଅ। ବାବୁରେ, କଥା ମାଧ୍ୟମରେ କହିଦମା। ଆଜି ଆର୍ ନାଇଁ ଟୋଣ ଫିଟେ ଭଳିଆ ଲାଗଲା। ତ ସଖା, ବାବୁରେ, କାର୍ତ୍ତିକେଶ୍ୱରଙ୍କର ବାହନ ହେଲେ ମଜୁର, କାର୍ତ୍ତିକେଶ୍ୱରଙ୍କର ବାହନ ହେଲେ ମଜୁର। ଦିନେ କାର୍ତ୍ତିକେଶ୍ୱର ତାଙ୍କର ସେ ମଜୁରକେ ତାଙ୍କର ମନ୍ଦିରରେ ରଖିଥିଲେ। ଆର୍ କାର୍ତ୍ତିକେଶ୍ୱର ଗୋପପୁରର ଇଷ୍ଟ ଦେବୀକେ ଦେଇଥିଲେ। ଗୋପପୁରର ଇଷ୍ଟ ଦେବୀ ଯେ କି ଯଶୋଦାକେ ଦେଇଥିଲେ ଏବଂ ଯଶୋଦା କୃଷ୍ଣକୁ ଦେଇଥିଲେ ରେ ପିଲା। ତ ଗଲା, ହେ ମତେ ହେ ନାଇଁ କର ଆରୁ ଗୁଲୁଗୁଲା ଗୋ, ଘରକେ ନିଅ ନ ଧରେ। ହେ ମୁଇଁ ତ ରଚେ ବୋଲି, ହେ ମୁଇଁ ତ ଟିକେ ବୋଲି, ହେ ମୁଇଁ ତ ହେ ଗୁଟେ ବୋଲି, ବଞ୍ଚା ପିଲା ତୁମର ଗୋ ମୁଇଁ ସେ ଧରେ। ମାଇ ଗୋ, ମତେ ଆର୍ ଗୁଲୁଗୁଲା ନାଇଁ କର ନା ଗୋ ମୋର୍ ସୋନା। ହେ ମତେ ନାଇଁ କର ଆରେ ଗୁଲୁଗୁଲା ଗୋ, ଘରକେ ନିଅ ନ ଧରେ। ଏ ମୁଇଁ ଗୁଟେ ବୋଲି ବଞ୍ଚା ପିଲା ତୁମର ଗୋ, ଘରକେ ନିଅ ନ ଧରେ। ହେ ମତେ ନାଇଁ କର ଆରେ ଗୁଲୁଗୁଲା ଗୋ, ଘରକେ ନିଅ ନ ଧରେ। ମୁଇଁ ତ ଗୁଟେ ବୋଲି ବଞ୍ଚା ପିଲା ତୁମର ଗୋ, ମୁଇଁ ସେ ଧରେ। ଆର୍ କେତେବେଲୁ ଆସିକରି ଠିଆ ହେଇ ଅଛେ, ବୋଲି କରି କେତେ ମୁଇଁ ଡାକୁଛେ। ଆର୍ କେତେବେଲୁ ଆସିକରି ଠିଆ ହେଇ ଅଛେ, ବୋଲି କରି କେତେ ମୁଇଁ ଡାକୁଛେ, କେତେ ମୁଇଁ ଡାକୁଛେ। ମାଇ ଗୋ। ଓ କଲି। ହେ ମୋକେ ଗୁଡ଼ ହାତ ଗଲା ଥରି ଗୋ, ଘରକେ ନିଅ ନ ଧରେ। ହେ ତ ଗୁଟେ ବୋଲି ବଞ୍ଚା ପିଲା ତୁମର ଗୋ, ଆର୍ ତୁମର ଗୋ, ଆର୍ ତୁମର ଗୋ, ମୁଇଁ ସେ ଧରେ। ଆଗୋ ମୋର ମାଇ। ଓ କଲି। ଆରେ କବାଟ ଖୁଲି କରି ମାଇ ଘରକେ ନିଅ ଧରି, ମତେ ଘରକେ ନିଅ ଧରି। ଆରେ ଭୁକେ ଶୋଷେ ଧରି ଗଲି ରେ ମାଇ ଗୋ, ଏ ମୋର ମାଇ ଗୋ, ଆରେ ଯାଇ ପାରେ ଧରେ। ଆରେ କବାଟ ଖୁଲି କରି ମାଇ ଘରକେ ନିଅ ଧରି, ମତେ ଘରକେ ନିଅ ଧରି। ଆସୁ ସେ ଥରି ଗନି ନ ଭାଇ ଗୋ, ଆରେ ରେ ବନ୍ଧୁରେ। ଆର୍ ତୁମର ବିନେ ମାଇ ଗୋ ନାଇଁ ବୁଝେ ମନ। ଆର୍ ସତ କହୁଛେଁ ହାରି ଦେମି ମୋର୍ ଜୀବନ। ଆର୍ ତୁମର ବିନେ ମାଇ ଗୋ ନାଇଁ ବୁଝେ ମନ। ଆର୍ ସତ କହୁଛେଁ ହାରି ଦେମି ମୋର୍ ଜୀବନ ଗୋ, ଇ ମୋର୍ ଜୀବନ। ବାବୁରେ, ହେ ଗୀତ ଦିଲୀପ କୁମାର ଦେଲେ ତ ଲେଖି ଗୋ, ଘରକେ ନିଅନ ଧରି। ହେ ମୁଇଁ ତ ଗୁଟେ ବଲି ଭଞ୍ଜା ପିଲା ତୁମର ଗୋ, ଆର୍ ତୁମର ଗୋ, ଆର୍ ତୁମର ଗୋ, ମଏସେ ମଏସେ ଯାରେ। ସଖା। ବାବୁ ଗୋ। ହଁ ଗୋ ମାଇ। ସମସ୍ତ ଉତ୍ତର ଶୂନ ରାଧିକା, ରହିଲି ମୌନ ହୋଇ। କବାଟ ଭାଙ୍ଗି ପଶିଲେ ଶ୍ରୀକୃଷ୍ଣ, ଏ ରାଧିକା କୂଲେ ବସିଲେ। ତ ବାବୁରେ, ହଉ ଗୋ ମାଇ, ସେ ଆଜ୍ଞା ମନକର୍ ଲାଗି ଗୁଟେ ଗାଇ ଆଜ୍ଞା, ଗାଇଦେବେ, ଗାଇଦେବେ, ଆପଣଙ୍କର ମନ କାହିଁ ଦୁଃଖ ହେବା? ନାଇଁ ଗୋ, ଯାହା ଯାହା ଟିକେ ଅଛି ଗାଇଦିଅ। ଆମେ ନାହେଲେ ଆମେ ଡୁଡୁଆ ଗାଁ ଦେଖ, ଆମେ ଜଣୁ ବି ଉଠେଇ ପାରସୁଁ। ଏ ତୁମ ରେ, ମୋର ମେସିନ୍। ହଁ ଯେ ଆଜ୍ଞା, ଗାଇଦେମା। ନାଇଁ ଗୋ, ଗାଇଦିଅ, ପଦେ ଗାଇଦିଅ। ଗାଇଦେ, ବେଡ଼ି ଲାଜୁଛେ ନା। ସତେ କାଁ? ଇ ମୋର୍ ଚେହେରା ନେ ଅଛେ ଗୋ ଯାଦୁ। ଇ ମୋର୍ ଚେହେରା ନେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ମତେ ମା ଭୁଲି ନାଇଁ ପାରୁ। ଆର୍ ଥରେ ଦେଖିଦେଲେ ମତେ ମା ଭୁଲି ନାଇଁ ପାରୁ। ଇ ମୋର୍ ଚେହେରା ନେ ଅଛେ ଗୋ ଯାଦୁ। ଇ ମୋର୍ ଚେହେରା ନେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ମତେ ମା ଭୁଲି ନାଇଁ ପାରୁ। ଇ ମୋର୍ ଚେହେରାରେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ମତେ ମା ଭୁଲି ନାଇଁ ପାରୁ। ଦେଉଛେ ଇସାରା ଏ ମୋର୍ ବାଉରା, ଝୁରି ହେଉଥିବୁ ଦେଖି ମୋର୍ ଚେହେରା। ଦେଉଛେ ଇସାରା ଏ ମୋର୍ ବାଉରା, ଝୁରି ହେଉଥିବୁ ଦେଖି ମୋର୍ ଚେହେରା। ତୋର୍ ଦିଲ୍ ଭିତରେ ରହିଯିମି ଜାନୁଥିବୁ। ଇ ମୋର୍ ଚେହେରା ନେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ। ଚେହେରାରେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ମତେ ମା ଭୁଲି ନାଇଁ ପାରୁ। ମନେ ମନେ ଭଲ ପାଉଛେ ତତେ, ହେଲେ ନାଇଁ ପାରୁଛେ କହି। ମନେ ମନେ ଭଲ ପାଉଛେ ତତେ, ହେଲେ ନାଇଁ ପାରୁଛେ କହି। ତୋର ଠାନୁ ଦୂରେ ରହି ଗୋ ରାଜା, ନାଇଁ ପାରୁଛେ ମୁଇଁ ସହି। ଦେଉଛେ ଇଶାରା, ଏ ମୋର୍ ବାହୁରା, ଝୁରି ହେଉଥିବୁ ଦେଖି ମୋର୍ ଚେହେରା। ଦେଉଛେ ଇଶାରା, ଏ ମୋର୍ ବାହୁରା, ଝୁରି ହେଉଥିବୁ ଦେଖି ମୋର୍ ଚେହେରା। ତୋ ଦିଲ୍ ଭିତରେ ରହିଯିମି ଜାଣୁଥିବୁ। ଇ ମୋର୍ ଚେହେରାରେ ଅଛେ ଗୋ ଯାଦୁ।